Hello and welcome, guys. Hello and welcome to the back ମୋର ଚ୍ୟାନେଲ୍ ସିଦ୍ଧାର୍ଥ ବ୍ଲଗ୍‌ରେ ଆପଣମାନଙ୍କର ସ୍ୱାଗତ। ତ ଆପଣମାନେ ଦେଖିପାରୁଥିବେ ଜୁଇଁ ଆର୍ ମୋର୍ ଭଞ୍ଜା କରି ଏଇଟା ଏଇଟା ଆମିଲଗଡ଼ଟା ନ ବସିଛୁ। ଆର୍ କାଁ କରୁଛୁ? ଚାଉଳିଛନ୍ ଆମର୍ ଭଞ୍ଜା। ମୋର୍ ମା ଆମୁ ବସିଛନ୍। ତ ଇଣ୍ଟରେଷ୍ଟିଂ ଚିଜ୍ ଗୁଟିକେ ଆପଣମାନକେ ଦେଖାବାର କୋସିସ୍ କରୁଛେ, ଯେନ୍ଟା କି ଆମେ ମାନେ ବି ଯେନ୍ଟା ଛୋଟ୍ ବେଲେ ଖେଲୁଛେ ନା, ସେ ଜିନିଷଟି ଦେଖାବାର କୋସିସ୍ କରମି। ତ let's start କର୍ମା ଭିଡ଼ିଓକେ। Let's ଦେଖମା, ଟିକେ ଦେଖାବାର କୋସିସ୍ କରମି, ବହୁତ ଭଲ୍ ଜିନିଷଟେ। ତ ଆପଣମାନେ ବି କହେବେ ମତେ। ତ ଯିମା ଗାଇଜ୍, ସେ ଇଣ୍ଟରେଷ୍ଟିଂ ଚିଜ୍‌କେ ଦେଖବାର୍ ଲାଗି। ଏ, ମତେ ଖେଲାବ କେଁ ବୋ? ବାପରେ, ମୋର୍ କଥା କିଏ ପଚରାବାର୍ ବି ନି ବାବୁ। କାଁଟା? ହଏ ରେ। ଗାନା ବଜାଅ। ଆରେ ମାର୍, ଠିକ୍‌ରେ ନାଇଁ ଉଡ଼େ। ଓ, ଉଡ଼ବା, ଉଡ଼ବା। ନାଇଁ ଉଡ଼େ, ନାଇଁ ଉଡ଼େ। कैसी अपमानजनक बातें कर रहा है लड़का ये, अश्लील है ये लौंडा। ମୋର୍ ଗାଛେ। ହଏ ହୋ, ମା ଉଡ଼ବାର୍ ଥରକେ ଉଡ଼ବାର୍। बेटा, तुमसे ना हो पाएगा। हमें तुम्हारे लक्षण बिल्कुल ठीक नहीं लग रहे, तुमसे ना हो पाएगा। ପିଲା ଉଡ଼ାଲା ଗା ନାଇଁ ଉଡ଼ି। ए हे, रहा नहीं जाता, तड़प ही ऐसी है ना। ମାରେ, ତ କେନ୍ ଗୁଟେ ତ ଉଡ଼େଇ ନାଇଁ ପାରବାର୍ ନା ବୋ, ଗୁଟିକେ ଖାଲି। କିଙ୍ଗ ଦୁନା ଧୋକା ଖାଇବା। ପୁରୋ, ପୁରୋ। ପୁରା ଉଡ଼ି ଗଲା ରେ। ଧୋକା ଖାଇଲା। ଆରେ। ହଁ। ହଁ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ଲା, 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 ଲା। ଦେଖାମି ନା, ଏଟା ସବକେ ଦେଖାମି। ପୁରା ଆଗରଟା ନାଇଁ ଉଡ଼େଇ ପାରୁ, ଚାଲ୍। ନାଇଁ ଉଡ଼େଇ ପାରୁ, ଚାଲ୍। Oh my God! Wow! ପାରୁ ହୋ, ଉଡ଼େଇ ଦେଖ, ଉଡ଼େଇ ଦେଖ, ଉଡ଼େଇ ଦେଖ। ବାଜି ଏଖାନି ନା। हम मालूम है, तेरे बाप को मत सिखा। ଉଡ଼ାଲୁ ହୋ। ଗାଇସ୍, ଆପଣମାନେ ଦେଖିଲେ, ସତ୍ କହୁଥିଲି କି ନି ମୁଇଁ, ଛୋଟ ଦିନର ୟାଦ ଆସି। ଯେନ୍ତା ବି ଖେଲୁଛନ୍ ତା, ତ ଲାଷ୍ଟ ମିଲମା ଆଉ ଗୋଟେ ଭିଡ଼ିଓ। ତ love you guys, bye guys, and share and subscribe guys, please.